ଇ ହାତ ଏନ୍ତା ହଉଛେ। କାଣା କହୁଛନ୍? ହଁ, କାଁ ବଏଲ? ଇ ହାତ ଏନ୍ତା ଏକା ହଉଛେ। ହଁ, ଦେଖ ତ, ଏନ୍ତା ଏକା ଇ ହାତ ହଉଛେ ନା ସବୁବେଲେ। ନାଇଁ, ନାଇଁ, ଏନ୍ତା ହଉଛେ, ଛାଡ଼ି ଦିଅ। ଏନ୍ତା ଏକା ହଉଛେ ନା। କାଣା ଖାଇବ? ହଁ, ଆଗରୁ ଏନ୍ତା ନାଇଁ, ଏବେ କାଲିରୁ ଏକା ଇ ହାତ, କାଲିରୁ ଏକା ଇଟା। ନାନୀ, ନାନୀ, କାଣା? ବ୍ରେନ୍ ଲାଗି, ବ୍ରେନ୍ ଲାଗି। ବ୍ରେନ୍ ଲାଗି କାଣା କହେବା ଲାଗି କହୁଛନ୍ କି? କାଣା କହବ? ରୁହ, ମୁଇଁ ଭିଡିଓ କଲିଂ କରୁଛେ, ତମକେ ଦେଖବେ। ହଁ, ମୁଇଁ କରୁଛେ, ଭିଡିଓ କଲିଂ କରୁଛେ। ଏଇଟା ସେ ବ୍ରେନ୍ ଲାଗି ଏନ୍ତା। मैं बहुत थोड़ा देख रहे हैं, क्यों ऐसा हो रहा है? ଏଇଟା ଏନ୍ତା ହଉଛେ, କାଲି। କିଛି ନାଇଁ, ଏଇଟା ବ୍ରେନ୍‌ରେ ପ୍ରୋଟିନ୍ ଅଛି ନା। ହଁ। ହଁ, ଠିକ୍ ହେ, ଠିକ୍ ହେ, ଆମେ ଆରାମ। ଜଷ୍ଟ ଟିକେ ମୁଇଁ ଖାଲି ଭିଡିଓ କଲ୍ କରି ଦେଖେଇଦେମି। ହଁ, ହଁ। କେତେଟା ଛୁଆ ତ? ମୋର୍ ଦୁଇଟା। ଏଇଟା ମୋର୍ ବାବୁ। କାଣା ହେଲା ଦାଦା? ଏଛେନ୍ ଶୁଇଲେ, ଏଛେନ୍ ଶୁଇଲେ। ଏବେ ଭଲ୍ ଲାଗଲା। ତମର୍ ନମ୍ବର ଦେଇଦେବ, ମୁଇଁ ଫୋନ୍ କରମି। ହଁ, ହଁ, ଠିକ୍ ଅଛେ। ହଁ, ରହ, ରହ। ଇ ହାତ ଏନ୍ତା ହଉଛେ। କାଣା କହୁଛନ୍? ହଁ, କାଁ ବଏଲ? ଇ ହାତ ଏନ୍ତା ଏକା ହଉଛେ। ହଁ, ଦେଖ ତ, ଏନ୍ତା ଏକା ଇ ହାତ ହଉଛେ ନା ସବୁବେଲେ। ନାଇଁ, ନାଇଁ, ଏନ୍ତା ହଉଛେ, ଛାଡ଼ି ଦିଅ। ଏନ୍ତା ଏକା ହଉଛେ ନା। କାଣା ଖାଇବ? ହଁ, ଆଗରୁ ଏନ୍ତା ନାଇଁ, ଏବେ କାଲିରୁ ଏକା ଇ ହାତ, କାଲିରୁ ଏକା ଇଟା। ନାନୀ, ନାନୀ, କାଣା? ବ୍ରେନ୍ ଲାଗି, ବ୍ରେନ୍ ଲାଗି। ବ୍ରେନ୍ ଲାଗି କାଣା କହେବା ଲାଗି କହୁଛନ୍ କି? କାଣା କହବ? ରୁହ, ମୁଇଁ ଭିଡିଓ କଲିଂ କରୁଛେ, ତମକେ ଦେଖବେ। ହଁ, ମୁଇଁ କରୁଛେ, ଭିଡିଓ କଲିଂ କରୁଛେ। ଏଇଟା ସେ ବ୍ରେନ୍ ଲାଗି ଏନ୍ତା। मैं बहुत थोड़ा देख रहे हैं, क्यों ऐसा हो रहा है? ଏଇଟା ଏନ୍ତା ହଉଛେ, କାଲି। କିଛି ନାଇଁ, ଏଇଟା ବ୍ରେନ୍‌ରେ ପ୍ରୋଟିନ୍ ଅଛି ନା। ହଁ। ହଁ, ଠିକ୍ ହେ, ଠିକ୍ ହେ, ଆମେ ଆରାମ। ଜଷ୍ଟ ଟିକେ ମୁଇଁ ଖାଲି ଭିଡିଓ କଲ୍ କରି ଦେଖେଇଦେମି। ହଁ, ହଁ। କେତେଟା ଛୁଆ ତ? ମୋର୍ ଦୁଇଟା। ଏଇଟା ମୋର୍ ବାବୁ। କାଣା ହେଲା ଦାଦା? ଏଛେନ୍ ଶୁଇଲେ, ଏଛେନ୍ ଶୁଇଲେ। ଏବେ ଭଲ୍ ଲାଗଲା। ତମର୍ ନମ୍ବର ଦେଇଦେବ, ମୁଇଁ ଫୋନ୍ କରମି। ହଁ, ହଁ, ଠିକ୍ ଅଛେ। ହଁ, ରହ, ରହ।